କାଣା ମୁଇଁ ଯାହା ଶୁନିଛେଁ, ଉଡ଼ତା ଉଡ଼ତା ଖବର ଗୁଟେ ଆସିଛେ, ସତ୍ କଥା କେଁ ଯେ ମାହେଜି ଟୁକେଲ୍ ମାନେ ପରେ ତାକର୍ ବରକେ ଆଙ୍ଗ୍ଠି ଥି ନଚଉଥିସନ୍, ଇସାରା ଥି ନଚଉଥିସନ୍, ଡିଜେ ଥି ବି ନଚଉଥିସନ୍? କାଣା ଆପଣମାନେ ଶୁନିଛନ୍ ନି କଥା? ମୁଇଁ ତ ଶୁନି ଶୁନି ବାଗି ଲାଗୁଛେ। ତ ଜୁହାର, ଜୟ ମା ସମଲେଇ, କେନ୍ତା ଅଛନ୍ ମୋ ସୁନ୍ଦରା ସୁନ୍ଦରୀ ମାନେ? ତ ଜଲ୍ଦି ସେ କରି ଗୁଟେ ଭିଡିଓକେ ଲାଇକ୍ କରିଦେଲେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନାଇଁ ପଛେ କରନ୍, ବାକି ପ୍ୟାରା ସେ ଗୁଟେ କମେଣ୍ଟ କରବେ ଆପଣମାନଙ୍କର ବାଗି। ତ ଇଟା ଟାଙ୍କି ଭିତରେ କାଣା ହନ୍ଦଲୁଛେ ବୋଲି ଭାବୁଥିଲେ କେ, ବାଲ୍ଟିନ୍ ହନ୍ଦଲୁଥିଲି ପରେ। ଟାଙ୍କି ଭିତରେ ବୁଡ଼ି ଯାଇଥିଲା ଯେ ସକାଲୁ ସକାଲୁ ମୋର୍ ଗଧା ବୁଡ଼ା କବାରଟା ଆଗ ସାରି ଦେସି, ଯେତେବେଲକେ ପାଏନ୍ ଆଏସି। ପାଏନ୍ ଆସ୍ଲା ପରେ ତ ଗଧା ବୁଡ଼ା କରବ, ନାଇଁ ହେଲେ କେନ୍ତା କରି କରବ? ତ ମୁଇଁ ଯେତେବେଲେ ତ ଗାଧୁଛେଁ, ତ ସେତ୍କି ବେଲ୍ ଭିତରେ ଗୁଟେ ଲାଇକ୍ କରିଦିଅନ୍, ଆର୍ ଜଲ୍ଦି ସେ କରି ଲାଇକ୍ ନାଇଁ କରବେ ବୋଇଲେ ଫିର୍ ପଛକେ ପାସରି ଗଲେ କେନ୍ତା ହେବା? ହେଥିଲାଗି ମୁଇଁ ଆଗରୁ ଆଗରୁ କହିଦେସି। ତ ଚାଲନ୍ ଫେର୍ ମୁଇଁ ଗାଧି ପକାସି, ତାପରେ କଥା ହଉଛେଁ। ତ ସେତ୍କି ଭିତରେ ଆପଣମାନେ ଲାଇକ୍ କଲେ କି ନାଇଁ କଲେ? ତ ମୋର୍ ମୁହଁ ଆଜି ଆପଣମାନଙ୍କୁ ଲାଗୁଛେ ଟିକେ ମାନେ ଗ୍ଲୋ କରୁଛେ, ଗ୍ଲୋ କରୁଛେ ବାଗି ଲାଗୁଛେ? ହଁ, ମତେ ବି ଲାଗୁଛେ ହେନ୍ତା ହେନ୍ତା ବାଗି। କାଲି ମୁଇଁ ଫେସ୍ ପ୍ୟାକ୍ ଲଗେଇଥିଲି କିନି, ହେଥିର୍ଲାଗି ମୋର୍ ନିଜର୍ ତାରିଫ୍ ଟିକେ କରି ପକେଇଛେଁ, ଟିକେ ଗ୍ଲୋ କରୁଛେ କେ ମୋର୍ ମୁହଁ ବୋଲଛେଁ। ତ ସକାଲୁ କିନି ମୁଇଁ ବାସି ଗାବସି, ରାଏତ୍ ହେଲେ ନାଇଁ ଗାବେ, ମାନେ ରାତି ନାଇଁ ଗାବେ, ସକାଲେ ଗାବସି ହେଇଟା ଆରୁ। ତ ରାତି ଗାବଲେ କିନି ଆମ ଘରକେ ଟିକେ ଭଲ୍ ନାଇଁ ଲାଗେ, ହେଥିର୍ଲାଗି ରାତିର୍ ବେଲେ କାଁ କରସ, କେନ୍ ଡୁମା ଡୁମି ଆସ୍ଲେ କନୁଆ କୁନି ତ ଆମେ ଭାତ୍ ଦୁରା ଦେମୁ ବୋଲିକି ରଖି ଦେଇଥିସୁଁ। ସକାଲ୍ ବେଲେ ଗାବି କରି ଆମେ ବାସିକେ ଖାଏସୁଁ, ଯଦି ନାଇଁ ଆସ୍ଲେ କନୁଆ କମ୍ବଲ ତ ରାତି ନା ଦେବତା ଭୂତ୍ ମାନେ। ତ ପହେଲା ମୁଇଁ ଜାନିଛ କିନି, ଆଘ ଯେତେବେଲେ ଆୟୁ ଅଂଶିକା ଛୋଟ୍ ଛୋଟ୍ ଥିଲେ, ସେତେବେଲକେ ନାଇଁ କେଁ ମତେ ରାତିରେ ଘର୍ ଦୁଆର୍ ସଫା ସୁତରା କରି କରି ଶୁଇଲେ ଭଲ୍ ଲାଗୁଥିଲା, ଗ୍ୟାସ୍ ପତର୍ ପୁଛି କରି ବି ଶୁଇଲେ ଭଲ୍ ଲାଗୁଥିଲା। ଲେକିନ୍ ଏବେ କବାର୍ କରି କରି ଏତ୍କି ଥକି ଯାଏସିଁ କିନି, ମତେ ଆର୍ ଇଚ୍ଛା ହିଁ ନାଇଁ ଲାଗେ। ସକାଲ୍‌କେ ତ ଫେର୍ ପୁଛବାର୍ ହିଁ ଅଛେ ବୋଲି କରି କିନି ମୁଇଁ ରାତିରେ ପୁଛା ପୁଛି ନାଇଁ କରେ ଗ୍ୟାସ୍ ପତର୍‌କେ। ତ ଇନ ସୀତାଫଲ୍ ଦୁଇଟା ମୋର୍ ପିଲା ଟୁକେଲ୍ ଫାଲେ ଫାଲେ ରଖିଦେଇଥିଲେ, ଆୟୁ ଫାଲେ ଆର୍ ଅଂଶିକା ଫାଲେ। ଆୟୁ ବଡ଼୍ ଫାଲ୍ ରଖିଥିଲା, ଅଂଶିକା ଛୋଟ୍ ଫାଲ୍ ରଖିଦେଇଥିଲା। ତ ଦୁଇଟା ଛୁଆ ପାଇବାର୍ କେତେ ଫାଇଦା ଦେଖ, ଦୁଇ ଲୋକ୍ ଫାଲେ ଫାଲେ ରଖିଦେଇଛନ୍ ବେଲକେ ମୋର୍ ଗୁଟେ ନାଇଁ ହେଇଗଲା। ତ ମୁଇଁ ଜଲ୍ଦି ସେ କରି ଖାଇକରି ତାପରେ ବାହାରି ଗଲି ପାଏନ୍ ଆନବାର୍ ଲାଗି। ତ ଚଲ ଫିର୍ ଚୁଆଁଶାଲ୍‌କେ ଯିମା ପାଏନ୍ ଆନି, ନଦୀର୍ ପାଏନ୍ ଆସୁଛେ ବେଲକେ ଛିନି ଆନମି ବୋଲିକରି ମୁଇଁ ପଲେଇ ଯାଉଛେଁ ଜଲ୍ଦି ଜଲ୍ଦି କରି। ଆଜ୍ ଯିବାର୍ ଅଛେ ମତେ ସିନାପାଲି। କାଁ କରି ଜାନିଛ? କାଣା ସିଙ୍ଗଡ଼ା ବିରି ବଡ଼ା ଖାଇ ବୋଲଛ କାଁ? ହେନ୍ତା ନାଇଁ ସେ, ହେନ୍ତା କେନ୍ତା? ମୁଇଁ ପରେ ଲୋନ୍‌ର ପଇସା ଭରି ଯିମି, ଯେନ୍ଟା କି ଏସ୍ଏଚଜି ଲୋନ୍ ନବୀନ ପଟ୍ଟନାୟକ ଆଗ ଦଉଥିଲେ, ଏବେ ପରେ ମୋହନ ମାଝୀ ସରକାର ଦଉଛନ୍। ଆର୍ ଲୋନ୍ ଖାଇ ଖାଇ କରି ଭରି ଭରି କରି ପଇସା ଦେଖିଲେ ତ ଲାଲଚ ଯେନ୍ ବତରେ ବଢ଼ସି ଯେ କାଣା କହେବ। ତ ଲୋନ୍‌ର ପଇସା ଇଟା ଛୁଟବାର୍ ହଉଛି, ଆର୍ ସେଟା ହିସାବ କିତାବ କରି କରି ମୁଇଁ ହିଁ ଲେଖି ଯାଏସି। ଆର୍ 100 ଟଙ୍କା କିନି ମୁଇଁ ରଖ୍ସି, କାଏଁଥିର୍ ଲାଗି ଜାନିଛ? ପହେଲା ତ ଉଘାବ, ହିସାବ କରବ, ଫେର୍ ଭରି ଯିବ, ତ ଭାଡ଼ା ଖର୍ଚ୍ଚ ନାଇଁ ବାହାର କରବ ନା? ତ ଦିନ ଭର୍ ହେତ୍କି ଘାଣ୍ଟି ହଉଥିବ, 10 ଜଣ ମିଶିଥିବ ଆର୍ ଗୁଟେ ଲୋକ୍ ଘାଣ୍ଟି ହଉଥିବ, ହେଥିର୍ଲାଗି 100 ଟଙ୍କା ମୁଇଁ ରଖ୍ସି, ବାକି ପଇସାକେ ଜମା କରିଦେସି। ମୁଇଁ କାହାର ପଇସା ନି ଖାଏଁ ବୋ ମାହଲିଆ, ମାହଲିଆ, ମୁଇଁ ସତ୍ କଥା କହିକରି ଖାଏସି। ତାପରେ କିନି ଏନ ସବୁ ଜିନିଷ୍ ପତର୍ ମୁଇଁ ରଖା ରଖି କରିଦଉଛେଁ, ମାନେ ପଇସା ପତର୍ ହିସାବ କିତାବ କରିଦେନି, ଭରି ଦେଲି, ଆରୁ ଜଲ୍ଦି ଜଲ୍ଦି କରି ସାରି ଦେସି। ଜଲ୍ଦି ସାର୍ମି ବୋଲେ ତ ଫେର୍ ଜଲ୍ଦି ଯାଇ ପାର୍ମି, ହେ କିନି? ତ ଏନ ପଖାଲ୍ ମୋର୍ ହେଇଯାଇଥିଲା ନା ରେଡି। ଆଜ୍ କିନି ମୁଇଁ ଭାତ୍ କର୍ମି ବୋଲିଥିନି, ଫେର୍ ଭାବ୍ଲି ପଖାଲ୍ ହିଁ କରିଦେସି। ତାପରେ ଚାହା ଗଞ୍ଜିକେ କିନି ଖାଲି କରିଦେନି, ଚାହା ଗଞ୍ଜିରେ କିନି ମୁଇଁ ଅଣ୍ଡା ଦୁରା ସିଝାମି। ଶାଗ୍ ତୁନ୍ କିଛି ନାଇଁ ନା ବୋ, ଆମ ଘର୍ ଶାଗ୍ ତୁନ୍ ବିକ୍ଲେ କାଁ କରବ? ଆମ ଘର୍ ପରେ ଶାଗ୍ ତୁନ୍ ନାଇଁ, ଯେନ୍ତା ଡିବ୍ରି ତଲେ ଅନ୍ଧାର୍ ନାଇଁ କେଁ, ଶାଗ୍ ବରିଆ ଘର୍ ତେ ଶାଗ୍ ନାଇଁ। ତ ହେନ୍ତା ବାଗି କଥା ଏ। ତ ଜଲ୍ଦି କରିକିନି ମୁଇଁ ଅଣ୍ଡାକେ ସିଝେଇ ଦେନି, ସେଥି ଆଲୁ ଦୁଇଟା ବି ପକେଇ ଦଉଛେଁ। ଖାଲି ଅଣ୍ଡା ଦୁଇଟା ତ ମତେ ପୁରବା ବୋଲଛ କାଁ, ମାନେ ଦେଖ କେଡ଼େ ଅଛେଁ ଯେ, ମାନେ ମାନ ଏଡ଼କି ଅଛେଁ ଜାନିଛ। ତ ହେଥିର୍ଲାଗି ମତେ ଆଲୁ ଗୁଟେ ନାଇଁ ପକାଲେ ତ ହୁଏ ନାଇଁ, ହେଥିର୍ଲାଗି ଆଲୁ ଦୁଇ ଚାରିଟା ବି ଚାଁଛି ଚାଁଛି କରି ସିଝେଇ ଦଉଛେଁ। ତ ଗଞ୍ଜରେ ଗଞ୍ଜେ ପାଏନ୍ ଦେଇକରି ସିଝେଇ ଦଉଛେଁ, ଆରୁ ଯେତେବେଲେ ତକ୍ ମୁଇଁ ସିଝୁଛେ, ହେତେବେଲେ ତ କଦଲୀ ଗୁଟେ ବି ଖାଇ ପକାସି। ମାନେ ଫାଲେ କଦଲୀ ବାହାରିଲା, ସେ ଫାଲେ କଦଲୀକେ ମୋର୍ ପେଟେ ହେଲେ ବାସି ବୋଲଛ, ମାନେ ମୋର୍ ପେଟ୍ ଭିତରେ ଚୁହା ଦୌଡୁଛେ। ଆର୍ ସକାଲୁ ମୁଇଁ ଚାହା ନାଇଁ ପିବାର୍ ବୋଲିକରି ଦୁଇଟା କଦଲୀ ଥିଲା, ତ ବାପା ଗୁଟେ ଭଲ୍ଟା ଖାଇଦେଲେ, ଇଟା ଫାଲେ ଥିଲା ତ ମୁଇଁ ଖାଇ ପକଉଛେଁ, ଆର୍ କାଁ କର୍ମା କହ। ତ କପଡ଼ା ତାକେ ଆୟୁ ଅଂଶିକେ କହେଲେ ବି ଶୁଖେଇ ଦେତେ, ଲେକିନ୍ ଆୟୁ ଅଂଶିକା କେନେ ବର୍ଗିନି, ଆର୍ ମୁଇଁ ନିଜେ ନିଜେ ଯାଇକରି ଶୁଖେଇଦେନି। 11:30 ବଜେ ବସ୍ ଆସ୍ବା, ସେତ୍କି ବେଲେ ତକ୍ ଆରାମସେ କରି ମୁଇଁ ରାନ୍ଧି ବାଢ଼ି କରି ଖାଇକରି ବାହାରିମି ପରେ। ତ ଏକ୍ଚୁଆଲି ବାହାରକେ ଯିମି ବୋଲିକରି ଏଖା ମୁଇଁ ମୁଡ୍ ଛଡ଼େଇଛେଁ ଜାନିଛ, ନାହେଲେ କି ନାଇଁ ବି ଛଡ଼ାତି। ବାହାରକେ ଗଲା ଦିନେ ମୁଡ୍ ଛଡ଼େଇଥିଲେ ଭଲ୍ ଲାଗ୍ସି। ଆମେ ଯେତେବେଲେ ଛୋଟ୍ ଛୋଟ୍ ଥିନୁ, ଆମର୍ ବୁଆ ମା ମାନେ ତେଲ୍ ଲଗେଇ କରି ମାନେ ମୁଡ଼ର୍ ବାଲ୍‌କେ ସମ୍ କରି ଦଉଥିଲେ, ବାଏଲ୍ ଉଡ଼େଇଲେ ଭଲ୍ ନାଇଁ ଦିଶନ୍ ବୋଲିକରି। ଏବେ ସଭେ ବାଏଲ୍ ଉଡ଼େଇଲେ ଭଲ୍ ଦିଶନ୍ ବୋଲସନ୍, ଆର୍ କାହିଁ ବାହାରକେ ଯିବାର୍ ଥିଲେ ମୁଡ୍ ଛଡ଼େଇ କରି ମୁହୁଁ ଧୁଇସନ୍। ହେଁ କି ନି କହ? ମୁଡ୍ ଧୁଇସନ୍ ବୋ, ମୁହୁଁ ନାଇଁ ଧୁଅନ୍। ତ ଇନ ଶୁଖେଇଦେଲି, ତାପରେ ମୁଇଁ ଇନ ଫେସ୍ ପ୍ୟାକ୍ ଫେର୍ ଲଗେଇ ପକାଲି। ମୁଇଁ ଡେଲି ଡେଲି ଲଗଉଛେଁ ଫେସ୍ ପ୍ୟାକ୍, ଆପଣମାନେ ବି ଲଗାବାର୍ ଲାଗି ଚାହୁଁଛନ୍ ବୋଇଲେ ଲଗାବେ। ତାପରେ କିନି ମୁହୁଁ ଧୁଇକରି ଆସ୍ଲି, ଦେଖି ପାରୁଥିବେ, ମାନେ ମୋର୍ ମୁହୁଁର ଗ୍ଲୋ କାଣା ଆସୁଛେ ବୋ, କାଣା ଆସୁଛେ, ଫିଲ୍ଟର ମାରିଥିଲେ ବି ଜନା ତ ପଡ଼୍ସି ନା ଭାଇ। ତ ମତେ ତ ବହୁତ୍ ପସନ୍ଦ ଆସ୍ସି ଇ ଯେନ୍ ଫେସ୍ ପ୍ୟାକ୍ ନାଇଁ, ମୋର୍ ଅଲ୍ ଟାଇମ୍ ଫେଭରେଟ୍ ବାଲା ଭିତରୁ ଗୁଟେ। ତ ମତେ ତ ବହୁତ ହି ପସନ୍ଦ। ଦେଖ, ବିନା ମେକଅପ୍‌ରେ ବି କେତେ ମାନେ ଚକ୍ ଚକ୍ କରୁଛେ। ବୁଆ, ସୁନା ରୂପା ନାଇଁ ଲାଗବାର୍ ତ ରେ, ମତେ ହେନ୍ତା ଲାଗଲା ନା ଘାଏ ଘାଏ। ଇସ୍, ଏତ୍କି ବତରେ ଇତରାବାର ବନ୍ଦ କରସି, ଆର୍ ଟିକେ ପରେ ଆପଣମାନଙ୍କର ସାଙ୍ଗେ କଥା ହେସି, ହେଁ, ସେ ବାବଦରେ। ସୋ ଫ୍ରେଣ୍ଡସ୍, ମତେ ବି ଜଣେ କମେଣ୍ଟ କରିଥିଲେ ଯେ ଦିଦି, କାଣା ଏଇଟା ସତ୍ କଥା, ସବୁ ମେହେଜି ମାନେ ତାକର୍ ମୁନୁଷ୍ ମନକେ ଆଙ୍ଗ୍ଠିରେ ନଚାସନ୍ ବୋଲିକରି? କାଣା ଏଇଟା ସତ୍? ହଁ, ଏଇଟା କିଛି ମାତ୍ରାରେ ସତ୍। କେନ୍ଥିର୍ ଲାଗି ଜାନିଛ? ସେ ପିଲାଟା ତମକେ ଯଦି ହେନ୍ତା ରଖୁଛେ, ତ ଏଇଟା ସତ୍। ଆର୍ ଯଦି ସେ ପିଲାଟା ତମର ଅଝଟ ନାଇଁ ସହୁଛେ, ତମର ଜିଦ୍ ନାଇଁ ସହୁଛେ, ତମେ କଲ୍ କଲ୍ କରୁଛ, ସେ ଜିନିଷଟା ସେ ନାଇଁ ସହୁଛେ, ତମକେ ସେ ତାର୍ ନଜରରେ ତମର କାଣା ଔକାତ୍ ଅଛେ, ସେ ତମକେ କେନ୍ ହିସାବରେ ଦେଖୁଛେ, ସେ ହିସାବରେ ସତ୍। କେନ୍ଥିର୍ ଲାଗି ଜାନିଛ? ସେ ଯଦି ତମର ଜିଦ୍ ସହୁଛେ, ତମର ଅଲି ଅଝଟ ସହୁଛେ, ତ ତାହାନିକେ ତମେ ନଖରା ବି ଦେଖାବ, ଅଲି ବି କରବ, ଅଝଟ ବି କରବ, ଆର୍ ତାର୍ ସାମନେ ତମେ ଯେନ୍ତା ଛୁଆମାନେ ଜିଦ୍ କରସନ୍, ତମର୍ ପାଖେ ପଇସା ଥାଉ ନାଇଁ ଥାଉ, ମତେ କୁରକୁରି ଖାଇବାର୍ ଅଛେ, ତ ହେନ୍ତା ବି ଜିଦ୍ କରବ। ଆର୍ ସେ ଯଦି ତମର୍ ଜିଦ୍ ନାଇଁ ସହୁଛେ, ତମର୍ ଅଲି ଅଝଟ ନାଇଁ ସହୁଛେ, ତମେ କେତେବେଲେ ବି ଅଲି ଅଝଟ କରି ନାଇଁ ପାର। ତ ଇଟା ତ ନା, ତାର୍ ମୁନୁଷ୍କେ କଣ୍ଟ୍ରୋଲ ରଖିଛେ, ଯେତେବେଲେ ଯାହା ସପିଂ କରାବାର୍ ଅଛେ, ସାଙ୍ଗେ ସାଙ୍ଗ୍ କହିକରି ସପିଂ କରୁଛେ, ହେଟା। ତମକେ ଯଦି ଜରୁରତ ଲାଗୁଛେ, ଆରୁ ସେ ପୁରା କରୁଛେ, ତମେ ରାତିର୍ 1 ବଜେ ବି ଗୁପଚୁପ୍ ଖାଇମି ବଲବ, ସେ ଗୁପଚୁପ୍ ଆନିକରି ହି ଆସ୍ବା ତମର୍ ଲାଗି। ଇଟାକେ କହେସନ୍ ଜିଦ୍, ସେଟାକେ କହେସନ୍ ଭଲ୍ ପାଇବା। ଆର୍ ଯଦି ସେ ତମକେ ଇଗ୍ନୋର କରୁଛେ, ତମକେ ହାଲକି ଦଉଛେ, ତମର୍ କଥା ନାଇଁ ଶୁନୁଛେ, ତମେ ଯଦି ତମର୍ ଦୁଃଖ କିଛି କହୁଛ, ସେ ନାଇଁ ଶୁନୁଛେ, ତ ତମେ ଦିନ୍ ଗୁଟେ ଏନ୍ତା ଆସ୍ବା, ତାହାନିକେ ତମର୍ ଦୁଃଖ, ତମର୍ କଷ୍ଟ, ତମର୍ ଆଁସୁ ଜାହିର୍ କରବା ହିଁ ଛାଡ଼ିଦେବ। ଆର୍ ନୁକି ନୁକି ପଛେ କାନ୍ଦବ, ଲେକିନ୍ ତାର୍ ସାମ୍ନାରେ କେତେବେଲେ ନାଇଁ କାନ୍ଦ। ତ ସେ ପିଲାଟା ତମକେ ଯେନ୍ ପ୍ରକାର ରଖବା, ତମେ ସେ ପ୍ରକାର ରହେବ। ସେ ପିଲାଟା ତମକେ ଯଦି ସବୁ ଜିନିଷଟା ତମକେ ପୁରା କରିଦଉଥିବା, ତମେ ସେ ପ୍ରକାର ପୁରା କରେଇ ମଗାଉଥିବ। ତ ପିଲାକେ ସେନ୍ତା ହେଇଥିବାର୍ ଅଛେ, ତମର୍ ଇସାରେ ନାଚୁଥିବାର୍ ଅଛେ, ତେନେ ଯାଇକରି କଥାଟା ସତ୍ ହେବା ଯେ ଟୁକିଲ୍ ମାନେ ନଚାସନ୍ ବୋଲିକରି। ନାହେଲେ ପିଲା ନାଇଁ ଚାହେଲେ କିନି କେନ୍ ଟୁକିଲ୍ ବି ନାଇଁ ନଚିପାରେ ତାର୍ ଆଙ୍ଗ୍ଠିଥି। ହେ କିନି କହ? ଆମର୍ ତ ନାଇଁ ନାଚନ୍ ଭାଇ, ଲୋକ୍ ଭାବସନ୍ ଯେ କଣ୍ଟ୍ରୋଲ ଥି ଅଛେ। ଲୋକର୍ ନଜରେ ଦିଶସି ବଲ ତ, ଯେ ତୁଇ ତ ତୋର୍ ମୁନୁଷ୍କେ କଣ୍ଟ୍ରୋଲ ଥି ରଖିଛୁ ବୋଲିକରି। ଲେକିନ୍ ମତେ ତ ନାଇଁ ଲାଗେ ଯେ ମୁଇଁ କଣ୍ଟ୍ରୋଲରେ ରଖିଛେଁ। ଆରୁ ମୋର୍ କଣ୍ଟ୍ରୋଲ ଯଦି ରହେତେ ବେଲେ ତ ସାୟଦ୍ ଆଜ୍ ଆମେ କେତେ ଉପରକେ ଯେତୁ ନା। ଥିବେ ହେନ୍ତା କିଛି କିଛି ମେହେଜି ବୁଦ୍ଧିଆ ଲୋକ୍, ବାକି କିଏ କାର୍ ମୁନୁଷ୍କେ ନାଇଁ ଚାହେଁ ପାର୍ ତ କେତେବେଲେ ବି କଣ୍ଟ୍ରୋଲରେ ନାଇଁ ରଖିପାରେ। ସେ ଛୋଟ୍ ଛୁଆ ନାଇଁସେ, ସେ ବି ଗୁଟେ ଶିକ୍ଷିତ୍ ମଣିଷ୍, ସେ ବି ଗୁଟେ ହଜବେଣ୍ଡ, ମାନେ ଜଣେ କନ୍ୟାର ମୁନୁଷ୍, ଗୁଟେ ଦୁଇଟା ଛୁଆ ପିଲାର୍ ବୁଆ। ତ କାଣା ବୁଦ୍ଧି ନାଇଁ ନା ଯେ ପରର୍ ଘରର୍ ଟୁକି ଗୁଟେ ଆସ୍ବା ଆର୍ ତମକେ ଆଙ୍ଗ୍ଠିରେ ନଚାବା? ହେନ୍ତା ନାଇଁ ହେ। ହଁ, ତ ମୁଇଁ ଯାଏସିଁ, କାମ୍ କବାଟ୍ ଟିକେ କର୍ମି। ଏନ୍ତା ଏନ୍ତା କଥା ଗୁଟେ ଗୁଟେ ଆଏସି, ପୁରା ମନ୍କେ ଛୁଇଁ ଯାଏସି। ଯେନ୍ତା ସବୁ ବିହା ହେଲା ମେହେଜି ଖରାପ୍ ନାଇଁ ଥନ୍, ହେନ୍ତା ସବୁ ଲଭ୍ ମ୍ୟାରେଜ୍ କଲା ମେହେଜି ବି ଖରାପ୍ ନାଇଁ ଥନ୍। ସେଟା ଡିପେଣ୍ଡ କରୁଛେ ତୁମର୍ କଥାବାର୍ତ୍ତା, ତମର୍ ବ୍ୟବହାର୍ ଉପରେ। ଆର୍ ହେଟା ବାକି ସତ୍ କଥା ଯେ ଖରାପ୍ ଜିନିଷ୍ ତ ଖରାପ୍ ହି କହେସନ୍, ଆର୍ ଭଲ୍ ଜିନିଷ୍ ତ ଭଲ୍ ହି କହେସନ୍। ଚିନି କାହାର୍ ଲାଗି ଭଲ୍ ତ କାହାର୍ ଲାଗି ଖରାପ୍ ଏ, ତାହାର୍ ମତଲବ୍ ଇଟା ନାଇଁସେ ଯେ ଚିନି ଖରାପ୍ ହେଇଛେ। ନୁନ୍ କାହାର୍ ଲାଗି ଖରାପ୍ ଏ ତ କାହାର୍ ଲାଗି ଭଲ୍ ଏ, ତାହା ବୋଲିକରି ନୁନ୍ ଖରାପ୍ ନାଇଁସେ। ତ ହେନ୍ତା ସବୁ ଜିନିଷ୍ଟା ଭଲ୍ ବି ଥିସି, ଖରାପ୍ ବି ଥିସି। ଲେକିନ୍ କାହାର୍ ନଜରିଆ କେନ୍ ପ୍ରକାର୍ ଅଛେ, ସେ ନଜରିଆ ଉପରେ ଡିପେଣ୍ଡ କରୁଛେ ଯେ ଆମର୍ ନଜରିଆ କେନ୍ ପ୍ରକାର୍ ଅଛେ। ତ ବସ୍ ହେଇଟା କଥା ଏ। ଆର୍ ସବୁ ଲୋକେ କହେବାଟା ଠିକ୍ ବି ନାଇଁସେ। ଆରୁ ଦେଖ, ଯେନ୍ ଯଦି ନିଜର୍ କନିଆକେ ବହୁତ୍ଟେ ଭଲ୍ ପାଉଛେ, ସେ ତ ଇସାରାରେ ନାଚ୍ବା ଏଖା। ଆର୍ ସେଟା କିଛି ଶାଶ୍ ଲୋକମାନକେ କିଛି ଖରାପ୍ ବି ଲାଗ୍ସି ଯେ ହଁ, କନିଆ ଆସ୍ଲା ଦିନୁ ମୋର୍ ପିଲା ବଦ୍ଲି ଗଲା ନା, ତ କନିଆ ଆନି ଦେଉଛ କେଁଥି ଲାଗି, ନେଇ ଆନି ଦେବାର୍ କଥା ନା। ତ ଦେଖ, ସବକର୍ ତ ଗୁଟେ ଗୁଟେ ଜାଗା ଥିସି, ସବକର୍ ଗୁଟେ ଗୁଟେ ଇଚ୍ଛା ଥିସି, ସବକର୍ ଗୁଟେ ଗୁଟେ ପ୍ରକାରର ମନ୍ ଥିସି। ଆରୁ କାଏଁଟା କହେମି, ବାକି ତ ବହୁତ ଡିପଲି ତ କହି ନାଇଁ ପାରେ, ହେଁ କି ନି? ତ ତ ହଁ, ଯଦି ଆମେ ତାକର୍ ଇଚ୍ଛା ନାଇଁ ପୂରା କର୍ମା କି ସେମାନେ ଆମର୍ ଇଚ୍ଛା ନାଇଁ ପୂରା କରବେ ବେଲେ ଥୋଡ଼ି ହେବା କେଁ କହ? ଯେହେତୁ ଜୀବନ ସଙ୍ଗିନୀ, ମା ତ ସବୁଦିନ୍ ନାଇଁ ଥାଏ ନା। ମା, ଇଟା ନାଇଁ କହେବାର୍ ଯେ ମା ବୁଆ ଖରାପ୍ ବୋଲିକରି, ଇଟା ବିଲକୁଲ୍ ନାଇଁ କହେବାର୍ କି ସେମାନକେ ନାଇଁ ପଚର ନାଇଁ ଉଚର ବୋଲି। ଆମର୍ ଶାଶୁ ଶଶୁର୍ ଭିନା ରହେଲେ ବି ଆମେ ସବୁ ଜିନିଷ୍ଟା ଦେସୁଁ। ବାକି ଜୀବନ ସଙ୍ଗିନୀ ଯେହେତୁ ପିଲା ଛୁଆ ଯେତେବେଲେ ହେଇକରି ସେମାନକେ ବିହା ବରପନ୍ କରିଦେମା, ତାର୍ ପରେ ବି କିନି ସେମାନେ ଅଲଗା ଯେତେବେଲେ ରହେବେ, ସେତେବେଲେ ତମର୍ ସାଙ୍ଗେ କିଏ ଥିବା? ତମର୍ କନିଆ ହିଁ ଥିବା। ଆରୁ ତମେ ବର ହିଁ ଥିବା, କନିଆକେ ବି କହୁଛେଁ ବୋ, ବର ହିଁ ଥିବା। ତ ଦୁଇ ଲୋକ ଦୁଇ ଲୋକର୍ ମନ୍କେ ବୁଝିକରି ଚଲବାଟା ହିଁ ଠିକ୍ ଏ। ଆରୁ ସେଟାକେ ଇସାରାରେ ନାଚୁଛେ ବୋଲିକରି ନାଇଁ କହେବାର୍ କଥା। ବାକି ତମର୍ ବର ବି ଅଲଗା କାହାକେ ଯଦି କହିଛେ ବେଲେ ତ ସେ ଲୋକ୍ ବି ତମକେ ଫେର୍ ଫିରାବା ନା ଭାଇ, ଯେ ତୋର୍ ବର ମତେ କହିଥିଲା, ତ ତୁଇ ହେଇ ଜିନିଷ୍ଟା କରୁଛୁ, ତତେ କେନ୍ତା ନାଇଁ କହୁଛେ ବୋଲି, ତ ହେଇ କଥା ବି ଗୁଟେ ଏ। ତ ଚାଲ ଫେର୍ ସେ ସବୁ କଥା ଇଗ୍ନୋର କର୍ମା, ଅଣ୍ଡା ମସଲା ବନେଇ କରି ଖାଇଦେମା, ଜଲ୍ଦି କରି ପଲେଇ ଯିମା। ତ ଇନ ତାପରେ ଅଣ୍ଡା ଉଣ୍ଡିକେ ମୁଇଁ ଭାଜି ଦେନି, ପାତଲ୍ ଘଣ୍ଟା କାଟି ଦଉଛେଁ, ମସଲାକେ ତ କଷି ଦେଇଥିଲି ନା। ଆର୍ ମୁଇଁ କିନି ପ୍ରାୟ ବଡ଼୍ ବଡ଼୍ କରି କାଟ୍ସିଁ, ଆର୍ ପାତଲ୍ ଘଣ୍ଟାକେ ମତେ ବଡ଼୍ ବଡ଼୍ କରି କାଟ୍ଲେ ହିଁ ଭଲ୍ ଲାଗ୍ସି। ମତେ ଲାଗ୍ସି ଯେ କିନି ପାତଲ୍ ଘଣ୍ଟା ଯେତେବେଲେ ତକ୍ ଭାଜି ହଉଛେ, ମସଲା ବି ସେତେବେଲେ ତକ୍ ଭାଜି ହଉଛେ, ଆର୍ ତାପରେ ସେଟାର ଗୁଟେ ଅଲଗା ଟେଷ୍ଟ ଆଏସି ବୋଲି। ଆପଣମାନେ କେବେ ମାଇଣ୍ଡ କରିଛନ୍ ଯେ ପାତଲ୍ ଘଣ୍ଟା ଛୋଟ୍ ଛୋଟ୍ କାଟି କରି ରାନ୍ଧଲେ ଗୁଟେ ଅଲଗା ଟେଷ୍ଟ ଆଏସି, ବଡ଼୍ ବଡ଼୍ କାଟି କରି ରାନ୍ଧଲେ ଗୁଟେ ଅଲଗା ଟେଷ୍ଟ ଆଏସି? ପିଆଜ୍କେ ଛୋଟ୍ ଛୋଟ୍ କାଟି କରି ରାନ୍ଧବ ଗୁଟେ ଅଲଗା ଟେଷ୍ଟ ଆଏସି, ବଡ଼୍ ବଡ଼୍ କାଟି କରି ରାନ୍ଧବ ଗୁଟେ ଅଲଗା ଟେଷ୍ଟ ଆଏସି। ଆରୁ ଛୋଟ୍ ଛୋଟ୍ କରି କାଟ୍ବ ଅଲଗା, ମାନେ ସେ ପିଆଜ୍ କଚା କଚା ଖାଇଲେ ବି କିନି ଯେନ୍ଟା ଯେନ୍ତା ଅଲଗା ଅଲଗା ପ୍ରକାର ଯଦି ତମେ କରି କରି ଖାଉଛ, କାଟି କରି ଖାଉଛ, ତ ଅଲଗା ଅଲଗା ଟେଷ୍ଟ ଆଏସି ବୋଲିକରି ମୁଇଁ ଏଇ ଜିନିଷଟା କିନି ବହୁତ ଦିନୁ ଧ୍ୟାନ ଦେଇଛେଁ, ବାକି ଆପଣମାନଙ୍କର ସାଙ୍ଗେ କେବେ ସେୟାର ନାଇଁ କରୁଛେଁ। ତ ବସ୍ ହେଇଟା କଥା ଏ। ତ ବସ୍ ଆର୍ କାଣା କହେମି, ବେଶୀ କିଛି କଥା ତ ମୋର୍ ପାଖେ ହେ ନାଇଁ ନା। ଜଲ୍ଦି ସେ କରି ବସ୍ ଖାଏମି, ମତେ ଭୋକ୍ ଜୋର୍ ସେ ଲାଗଲା ନା। ଆକ୍ଚୁଆଲି ବାହାରକେ ଯେନ୍ ଯିବାର ଥିବା, ମତେ ତ 9, 9:30 ବାଜଲେ ହିଁ ମୁଇଁ ଚାହା ପିଇସି। ତ ବାହାରକେ ଯଦି କେନ୍ ଯିବାର ଥିବା ବେଲେ କିନି ମୁଇଁ ଜଲ୍ଦି କରି ଚାହା ନାଇଁ ପିଆଁ, ଆର୍ ମୁଇଁ ଟୋଟାଲି ନାଇଁ ବି ପିଆଁ। ଜଲ୍ଦି କରି ଭାତ୍ ଖାଇବାର ଥିବା ବେଲେ ଚାହା ପିଇ ଦେଲା ଭାତ୍ ଖାଇବାକେ ଇଚ୍ଛା ନାଇଁ ଲାଗେ କିନି, ହେଥିର୍ ଲାଗି। ତ ଇନ ତାପରେ ଅଣ୍ଡା ଆର୍ ଆଲୁର ଝୋଲ୍ ହେଇଯାଇଥିଲା ନା ରେଡି। ଆମେ ଜଲ୍ଦି କରି ଖାଇ ପକାସୁଁ, ତାପରେ ବାହାରିମା ଯିବାର୍ ଲାଗି। ଟିକେ ଖାଏମି ଆଘରୁ ବେଲେ ଯେ, ନାହେଲେ ବସ୍ ଗାଡ଼ିରେ ଏନ୍ତା ପେଟ୍ ହନ୍ଦମନ୍ଦାସି ଯେ ମୁଇଁ ଆର୍ କାଣା କହେମି, ସେ ହନ୍ଦମନ୍ଦାବାର କଥା ମୁଇଁ ନାଇଁ କହିପାରେ ନା। ତ ଇଟା ବାସି ଥିଲା ବୋଲ, ତ ବାସି ବି ଖାଇବାର୍ ମନ୍ ଥିସି। ଆର୍ କେବେ କେବେ ବଚି ଯାଉଛେ ବେଲେ ଖାଇ ବି ଦେବାର୍ କଥା। କେଁଥିର୍ ଲାଗି ଜାନିଛ କିନି, କିଛି ଲୋକକେ କିନି ଏତ୍କି ଟିକେ ବି ନାଇଁ ମିଲେ। ସବୁଦିନ୍ ସବୁଦିନ୍ ସେ ଲକ୍ଷ୍ମୀକେ ରାନ୍ଧି ରାନ୍ଧି ଫିକ୍ବାଟା ବି ଭଲ୍ ନାଇଁ ସେ। ଯଦି ଆମେ ଜିରେଇ ପାରୁଛୁଁ, ଆମେ ଖାଇଦେବାର୍ କଥା, ମୁଇଁ ହେନ୍ତା ଭାବସିଁ। ଆର୍ ଇମାନେ ତ ଲେଟ୍ ହେଲେ ଆଏସନ୍, ଆର୍ ଯଦି ଲେଟ୍ ହେଲେ ଆସୁଛନ୍ ବେଲେ ଫେର୍ ମୁଇଁ ରଖିଦେମି କାହାର୍ ଲାଗି ହେନ୍ତା ହେଁ। ତ ଇନ କାଁଖି ଟିକେ ବି କାଟି ଦେଇଛେଁ, ଆରୁ ଅଣ୍ଡା ଆଲୁର ଝୋଲ୍ ବାହାର୍ କରିଛେଁ। ତ ଆମେ ଜଲ୍ଦି ସେ କରି ଖାଇ ପକାସୁଁ, ତାପରେ ମୁଇଁ ବାହାରିମି ଯିବାର୍ ଲାଗି। ଆଜ୍ କିନି ମୁଇଁ ସେ ଦିନ ଯେନ୍ ମଙ୍ଗେଇଥିଲି ଡ୍ରେସ୍ ପିନ୍ଧିଛେଁ, କେନ୍ତା ଲାଗୁଛେ କମେଣ୍ଟ କରବେ। ଆରୁ ମତେ ତ ବହୁତ ହି ଭଲ୍ ଲାଗଲା। ଇଟା ଆମର୍ ବେଙ୍ଗଟିର୍ ପସନ୍ଦ ଆକ୍ଚୁଆଲି, ବ୍ଲାକ୍ କଲର୍ ତମେ ନାଇଁ ପିନ୍ଧବାର୍ ବହୁ, ବ୍ଲାକ୍ କଲର୍ ମଙ୍ଗା ବୋଲି। ତ ଏନ୍ତା ଧରଲେ କିନି ମାଷ୍ଟର୍ ବାଗି ଦିଶେ, ମତେ ଭଲ୍ ନାଇଁ ଲାଗଲା। ଏନ୍ତା ଧରଲେ ହିଁ ଠିକ୍ ଲାଗୁଛେ ବାଗି ଲାଗୁଛେ। ତ କେନ୍ତା ଧରଲେ ଇଟା ଭଲ୍ ଲାଗ୍ବା ଯେ, ଏନ୍ତା ଧରଲେ ଭଲ୍ ଲାଗ୍ବା, ମାନେ ହେନ୍ତା ତ ହେଇ ହିଁ ଯାଏସି, ବାହାରକେ ଯିବ ବେଲେ ତ ହେ ଉନ୍ନି ଧରବାର୍ ବି ଗୁଟେ ଚିନ୍ତାରେ ମା। ତ ଏନ୍ତା ହିଁ ଧରି ପକାସି ନା ବେନି, ଏନ୍ତା ଧରଲେ ମତେ ଟିକେ ଭଲ୍ ଲାଗ୍ସି ବୋଲ ତ। ତ ବସ୍ ଫାଇନାଲି ସରିଗଲା। ତାପରେ ଆଗ ଯେନ୍ ପର୍ ଦର୍ପଣ ଦେଖୁଛେଁ ଯେ ମତେ ହିଁ ଲାଗୁଛେ ମୁଇଁ ହିଁ ସେ ଶ୍ରୀ ଦେବୀ ଏନାରେ ମା। ହେ ଗୋ ଚଷମା ଗୁଟେ ଲଗେଇଦେନି, ବୁଟ୍ ଲଗେଇଦେନି, ତାପରେ ଫେର୍ କିଛିଟା ଜିନିଷ୍ ପାସରି ଯାଇଥିନି। କପଡ଼ା ତ ଘିଚବାରଟା, ଖରା କରୁଛେ, ଫେର୍ ଯଦି କେତେବେଲେ ବର୍ଷି ଦେବା କିଛି ଗ୍ୟାରେଣ୍ଟି ନାଇଁ ସେ ଆଜକାଲି ବର୍ଷାଟା, ହେଥିର୍ ଲାଗି ଶୁଖା ଶୁଖା କପଡ଼ାଟା ସବୁ ଘିଚି ଘିଚି କରି ନେଇକରି ରଖିଦେନି। ଓଦା ଓଦା କପଡ଼ା ଥିବା ବେଲେ କିନି ଆୟୁ ଅଂଶିକା କେତେବେଲେ ଘିଚି ଦେବେ ନା ତାର୍ ବଡ଼ମା ବି ଘିଚି ଦେବେ, ଶଙ୍ଖ ବି ଘିଚି ଦେବେ, ଯେନ୍ ଗୁଟେ ହେଲେ ଘିଚି ଦେବେ। ତ ଏତ୍କି ଗୁରା କପଡ଼ା ଘିଚୁ ଘିଚୁ ତାକର୍ଟା ବି ତ ଭିଜି ଯିବା, ହେଁ କିନି? ତ ହେଥିର୍ ଲାଗି ରଖିଦେନି ଶୁଖା ଶୁଖା କପଡ଼ା ତାକେ। ଆର୍ ଇନ ବାହାର୍ କରି ପକାନି ମୋର୍ ପଇସା ଝୁଲା ମୁନା, ଯେନ୍ତିକି ମୁଇଁ ଚକୋଲେଟ୍ ଦୁଇଟା ବି ଭରିଛେଁ, ଆର୍ ଗୁଟେ ଖାଇ ପକାସିଁ ଗୁଟେ କଲେ କଲେ କରି। ଦେଖ, ଅଣ୍ଡା ଉଣ୍ଡି ଖାଇକରି ଯିବ କି କିଛି ବି ଏନ୍ତା ଖାଇଥିବ, ପିଆଜ୍ ପତର୍ ଜିନିଷ୍ ଖାଇଥିବ ବେଲେ କିନି ବାସ୍ନା ଦେସି କିନି ମୁହୁଁ, ତ ହେଥିର୍ ଲାଗି ମୁଇଁ ଚକୋଲେଟ୍ ନାହେଲେ ସେ ରାଧା ସୋପ୍ ଏନ୍ତା ରଖିଥିସି। ତାପରେ ଘରକେ ଗନି, କାଣା କାଣା ବନ୍ଦ କନି, ଆର୍ ମୁଇଁ ବାହାରିଲି। ବାଏ, ଭିଡ଼ିଓ ଆଜିର ଏତ୍କି ହିଁ ଥିଲା। ଫିର୍ ଗୁଟେ ଭିଡ଼ିଓରେ ଦେଖା କରମି ଖୁବ୍ ଜଲ୍ଦି।